ହେଲୋ ଗାଇସ୍, ସବକେ ଜୁହାର, ଜୟ ମା ସମଲେଶ୍ୱରୀ। ତ କେନ୍ତା ଅଛ? ଆଶା କରୁଛେଁ ଭଲ୍ କିନା ଥିବ। ମୁଇଁ ବି ଭଲ୍ କିନା ଅଛେଁ। ହଁ, ଏଟା ମୋର୍ ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ଅଟେ। ମୁଇଁ ବହୁତ ବଡ଼କା କ୍ରିଏଟର୍ ନୁହେଁ କି ମୋର୍ କିଛି ହାଇଲାଇଟ୍ ଭିଡ଼ିଓସ୍ ନି ନା କି ଏତେ ଜଲ୍ଦି ଭାଇରାଲ୍ ହେଇଯିବା, କିନ୍ତୁ ବି ମୁଇଁ ଛୋଟ୍ ପ୍ରୟାସ କରିଛେଁ। ତ ମୋର୍ ନାଁ ହେ ବବିତା କିଷାନ। ଯେହେତୁ ମୁଇଁ କିଷାନ ଫ୍ୟାମିଲିରୁ ବିଲଙ୍ଗ କରସିଁ, ଖାଲି କିଷାନ କହିଦେଲେ ତ ନି ହୁଏ ନା। ତ ଆସ, ମୁଇଁ ଆଜ୍ ଆପଣମାନକେ ଆମର୍ ଦାଦାମାନଙ୍କର୍ ବଗିଚା ନେଇକିନା ଯିବି, ଯେନେ କି ଭେଣ୍ଡି ଆଉ ଜହ୍ନି ଜଗେଇଥିନେ ସେମାନେ। ସେମାନେ ବିକ୍ରି କରବାର୍ ଲାଗି ନେସନ୍ ଗମଲେ ବଜାର। କିଏ କିଏ ବଣେଇନୁ ୱାଚ୍ କରୁଛ ବେଲେ ଜାନିଥିବ, ଗମଲେ ବଜାର ଆମର୍ ଏନେର ବହୁତ ବଡ଼୍ ବଜାର ବସ୍ସି। ଦାଦା କହୁଥିନେ ଜହ୍ନି ତ 40 ଟଙ୍କା କେଜି, କିନ୍ତୁ ଏଖେନ୍ ଭେଣ୍ଡିର 10 ଟଙ୍କା କେଜି ପରେ 10 ଟଙ୍କା ଦେଲେ ବି ଲୋକ୍ ନି ପୁଛୁଛନ୍। କାଏଁ କରବ, ଏହି ତ ଗୁଟେ ଆମର୍ ଚାଷୀମାନଙ୍କର ଅସୁବିଧା ହେଇଯିସି। କେତେ କଷ୍ଟ କରିକିନା ଯେ ଚାଷ୍ କରିଥିସନ୍, କିନ୍ତୁ ତାର୍ ପରିଣାମ ଭଲସେ ନି ମିଲଲେ ଭଲ୍ ନି ଲାଗେ। ଦେଖ, ମୋର୍ ଦାଦା କେତେ ସୁନ୍ଦର ପୁରା ବଗିଚା ବନେଇଛନ୍। ହେନେ ଜହ୍ନି ସବୁ ବି ଏଖେନ୍ ଲାଗିଛେ। ଖରା ମଝିନେ ପଡ଼ିଗଲା ବେଲେ ଯେତେ ଫୁଲ୍ ସବୁ ଥିଲା ସବୁ ଇଏ ଉଭରି ଗଲାନ, ବାହାରି ଯାଇଛେ ସବୁ। ହେଲେ ବି ଜହ୍ନି ଗୁଟେ ଗୁଟେ ହେନେ ଲାଗିଥିଲା। ବହୁତ ଖୁସି ଲାଗଲା ଦେଖିକିନା। ବହୁତ ବର୍ଷ ପରେ ମୁଇଁ ଗାଁ ଗଲି। ଗାଁନେ ମୁଇଁ ବହୁତ କମ୍ ସମୟ ସ୍ପେଣ୍ଡ କରିଛେଁ। ହଁ, ମୋର୍ ଗାଁ ବହୁତ ବଡ଼୍ ନୁହେଁ, କିନ୍ତୁ ବି ଘର୍ ଘର ଯେତେ ଅଛେ ସବୁ ଗନି ହେଇଯିବା, ହେଲେ ବି ମତେ ବହୁତ ଭଲ୍ ଲାଗ୍ସି। ଯେହେତୁ ମୁଇଁ ଟାଇମ୍ ବେଶୀ ସ୍ପେଣ୍ଡ ନି କରିଛେଁ ଗାଁନେ। କିଏ କିଏ ଗାଁକେ ମିସ୍ କରସ କହେବ ତ, ଯେହେତୁ ମୁଇଁ ଛୁଆ ବେଲୁ ବାହାରେ ଥିଲି ଆଉ ମୋର୍ ମ୍ୟାରେଜ୍ ବି ବହୁତ ଜଲ୍ଦି ହେଇଗଲା ବେଲେ ବେଶୀ ସମୟ ମୁଇଁ ଗାଁନେ ନି ରହି। ଫିର୍ ଏଟା ଆମର୍ ମାମୁଁ ଘର୍ ଆଏ, କଣ୍ଟାପାଲି ଜାନିଥିବ, ହେ ଚର୍ଚ୍ଚ ପାଖେ ଘରଟା ଅଛେ। ତ ହେନେ ଆମେ ପଶିଥିନୁ ଆଉ ସେନୁ ସେ ଲେମ୍ବୁ, ପନସ୍, ଆମ୍ ବହୁତ କିଛି ନେଇକିନା ଗନୁ। ବହୁତ ଖୁସି ଲାଗ୍ସି। ମୋର୍ ମାମୁଁ ଘରେ ଆଜ୍ ବି ଲେମ୍ବୁ ବହୁତ ସାରା ଆଗରୁ ଯେନ୍ତା ଫଲୁଥିଲା ଏଖେନ୍ ବି ଫଲୁଛେ। ଆଉ ଆପଣମାନେ କହେବେ ତ କିଏ କିଏ କଣ୍ଟାପାଲି ରଥ୍ ଦେଖି ଆଏସନ୍ କାଏଁ? ସେନେ ମୋର୍ ମାମୁଁ ଘର୍ ଆଏ। ତ ଆଶା କରୁଛେଁ ମୋର୍ ବ୍ଲଗ୍ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ କମେଣ୍ଟ କରବ, ମୁଇଁ ନେକ୍ସଟ ଭିଡ଼ିଓ ଆଉ ଆନବି।